ଦେଖେଇ ତ ଆଜି ଏତେ ଡିମାଣ୍ଡ କରୁଛନ୍, ଇ ଶାଢ଼ୀ ମାଗୁଛନ୍ ଯେ ନାଇଁ କହନ୍। Shipping charge all India free। ଆମନେ ଷ୍ଟକ୍ ରହି ନାଇଁ ପଡୁଥିଲା। ଆନ୍ସର କି ବେପାରୀ ନାଇଁ ଜାନ। ପିଟି ପିଟି କାଚିବେ। କଲର ର ଫୁଲ ଗ୍ୟାରେଣ୍ଟି। ପିନ୍ଧଲେ ଦେଖୁନ୍, ଇତାର ଲୁକ୍ ବହୁତ ବଢ଼ିଆ ଆସବା। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅଟା କଲର ଇହାଦେ। ଡବଲ ଡିଜାଇନର ସବଟା ଅଛେ, ସିଙ୍ଗଲ ବର୍ଡର। 8-9 ହଜାର ଶାଢ଼ୀରେ ଇ କଲର ଦେସି। ଡିମାଣ୍ଡିଂ ଶାଢ଼ୀଟେ ଅଶ୍ବିନୀରେ ଆସିଗଲା। ଯୁଡ଼େ ଆସିଥିଲା ଯେ ସାଙ୍ଗେ ସାଙ୍ଗେ ଇ କଲର ଆସିଥିଲା। ହଁ। ସାଙ୍ଗେ ସାଙ୍ଗେ ଦେଖିକି ନେଇଗଲେ। ଉତ୍କଳ ଲକ୍ଷ୍ମୀ ଡବଲ ବର୍ଡର ରେ ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ଜୟ ଲଙ୍ଗୁର ବାବା ବସ୍ତ୍ରାଳୟ ନିକେ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ଆଜି ଦେଖମା, ଯେନ୍ତି ଆମେ ଦେଖିଥିଲା ଆର୍ ଥର ବଡ଼ ବଡ଼ ଶାଢ଼ୀ କିଛି, ହଁ। ଆଜି ସାନ ଶାଢ଼ୀ ଦେଖମା। ଆଜି କମ ରେଟ ରୁ ଷ୍ଟାର୍ଟ କରିଦେମା। କମ ରେଟ ରୁ ଟିକେ ଷ୍ଟାର୍ଟ କରମା। ହଁ। ଆଜି ରେଟ ଟା ଇତାର ଅଛେ 1800 ପଡ଼ବା। 1800 ରୁ, 1800 ରୁ ଆଜି ଆମେ ଷ୍ଟାର୍ଟ କରିଦେମା। ଦେଖୁନ୍, ଇଟା ଫାର୍ଷ୍ଟ କଲେକ୍ସନ ଆମର ଭିଡିଓରେ ଆସିଗଲା 1800 ଟଙ୍କାରେ, ଧଡ଼ି ସପ୍ଟା ବାଲା ଡିଜାଇନ ରେ। ହଁ, ଧଡ଼ି ସପ୍ଟା। ହଁ, ହାଇସ୍କୁଲ ଟିଚର ମାନଙ୍କର ଲାଗି ବୋଲେ ହେବା ନାଇଁ କି? ହଁ, ହେବା ଯେ। ମଠା କଲର ରେ ଇଟା ମେରୁନ କଲର। ଇଟା ଦେଖୁନ୍ ପୁରା ଫୁଲ ଇଏ। ଆଉ ଇଟା ତାର ଆଞ୍ଚଲ। ଆଞ୍ଚଲଟା। ଆଉ ଇତାର ପ୍ରାଇସ୍ ଟା 1800। ଇତାର ପ୍ରାଇସ୍ ଟା 1800। ଦେଖୁନ୍, 1800 ର କଲେକ୍ସନ ଇଟା। ଆଉ ଇତାର କଲର ମାନେ ବି ମିଲିଯିବା। କଲର ଦେଖୁନ୍ କେତେଟା ଅଛେ, କଲର ମୁଇଁ ଦେଖେଇ ଦଉଛେ। ଇଟା ଦେଖୁନ୍, ଇଟା ଗୁଟେ ଆସିଲା ମଠାରେ। ଇଟା ଦେଖୁନ୍ ପିଙ୍କ ରେ ଆସବା, ଇଟା ମଠାରେ ହେବା। ଇଟା ଆସବା, ଇଟା ଆସବା, ଇଟା ଆସବା ମେହେନ୍ଦିରେ ଇଟା। ଇଟା ୟେଲୋ। ଇଟା ୟେଲୋ, ଇଟା ଦେଖୁନ୍ କେତେ ସାରା କଲର ଅଛେ ଯେ। ପୁରା 10 ପିସ୍ ଅଛେ। ଖାଲି ଏ ଦେଖୁନ୍ ମଠା ଯୁଡ଼େ ଅଛେ। ହଁ। ଆଉ ମେହେନ୍ଦି ଯୁଡ଼େ ଅଛେ। ବାକି ସବୁ ଗୁଟେ ଗୁଟେ। ସବୁ ସିଙ୍ଗଲ ସିଙ୍ଗଲ ପିସ୍। ଦେଖୁନ୍, ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍। ଇଟା ଅଛେ 1800 ଟଙ୍କା। 1800 ଟଙ୍କାରେ ଥାନ ଶାଢ଼ୀରେ ଆସିଗଲା। ଆଉ ତାର ପ୍ରାଇସ୍ ଟା? ଇଟା ବି 1800। ଇଟା ବି 1800। ହଁ। ଦେଖୁନ୍, 1800 ଟଙ୍କାରେ ଥାନ ଶାଢ଼ୀରେ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସେ ନା? ନା, ସେଥି ଯଦି କିଏ ମ୍ୟାଚିଂ କରବା ବୋଲେ, ନେବା ବୋଲେ, ଦେଇଦେମା। ମ୍ୟାଚିଂ ର ବ୍ଲାଉଜ ପିସ୍ ଟେ। ଦେଖୁନ୍, ଇଟା 1800 ଟଙ୍କାରେ। ଇଟା ଟିକେ କ୍ୱାଲିଟି ବାଲା ଟିକେ ଆସିଛେ। ହଁ। ତାନୁ ଆଉ 100 ଗୁଣ ଫାଇନ୍ କପଡ଼ାରେ ଆଇଛେ ଇଟା। 100 ଟଙ୍କା ବଢ଼ି ଯାଇଥିଲେ କି, ହଁ। ଆଉ କପଡ଼ା କ୍ୱାଲିଟି ଏକ ନମ୍ବର ଅଛେ। କଲର ସାରା ଦେଖୁନ୍, କେତେ କଲର ଅଛେ। ଦେଖୁନ୍, କେତେ ସାରା କଲର ଅଛେ, ଆଉ ମଝି ଡିଜାଇନ ଟା ସବୁ ନର ଚେଞ୍ଜ। ଆଗ 1700 ରେ ଦେଖୁଥିବେ, ଦେଖବେ ବି କାହାରି ମାନଙ୍କର ନେ 1700 ରେ, ଲେକିନ୍ ଆମରଟା କ୍ୱାଲିଟି ଟିକେ ଅଲଗା ଅଛେ। ଏଟା ଟିକେ ବେଷ୍ଟ କ୍ୱାଲିଟି। ବେଷ୍ଟ, ହଁ, ବେଷ୍ଟ। ଘରକେ ଆସବେ ବୋଲେ ଜାନି ପାରବେ। ଦେଖୁନ୍। ସବୁ କଲର ଅଛେ। ଏଟା ସବୁ କଲର ରେ ଆସି ଯାଉଛେ, ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନ ମାରିକରି ହ୍ୱାଟ୍ସଆପ୍ ନମ୍ବର ମାରିକରି ହ୍ୱାଟ୍ସଆପ୍ କେ ପଠେଇଦେବେ, ଆମେ ତାର ଫୁଲ ଫଟୋ ପଠେଇଦେମୁ। ହଁ, ଏଟା ଅଛେ ଦେଖୁନ୍, ନବକୋଠିରେ। ନବକୋଠି। ଏଟା ନବକୋଠିରେ ଇଏ। ଏଟା ଦେଖୁନ୍, ନବକୋଠିର କଲେକ୍ସନ ଆସିଲା। ଯାହାକେ ରେଟ୍ ଇଏ କରବାର ଥିବା, ଆମକୁ ପଚରାବେ, ଆମେ ଦେଇଦେମୁ ରେଟ୍ ଚାର୍ଟ। ଦେଖୁନ୍, ଆମେ ଯେତେ ଦେଖଉଛୁ, ଦେଖୁନ୍, ଏତ୍କି ସାରାର ଫଟୋ ଦେଇ ନାଇଁ ପାରୁ। ଯେନ୍ଟା ଟିକ୍ ଚିହ୍ନା ଦେଇକରି ଦେବେ, ଆମେ ସେ ଫଟୋଟା ପଠେଇଦେବେ, ନାଇଁ? ଟିକ୍ ଚିହ୍ନା ଟିକେ ଦେଇଦେବେ। ଦେଖୁନ୍, କେତେ ସାରା କଲର ଅଛି, ଆଉ ସବୁ ନା ଡିଜାଇନ ଟା ଚେଞ୍ଜ ହଉଛି, ଦେଖୁନ୍। କଲର ମାନେ ଟିକେ ଦେଖୁନ୍। ଆଉ କ୍ୱାଲିଟି ଦେଖୁନ୍, କେନ୍ତି ଲାଗୁଛେ ଯେ। ଦେଖୁନ୍, ନବକୋଠିର କେତେ ସାରା କଲର ଆସିଯାଇଛି। ସବୁ କଲର ଉପରେ ଅଲଗା ଅଲଗା ଡିଜାଇନ ପୁରା ଅଛି। ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍। ମେନ୍ ପୂଜୁତିଆ। ପୂଜିତିଆ ନୂଆଖାଇ ଲାଗି ବହୁତ ବଢିଆ ବଢିଆ କଲେକ୍ସନ ଆସିଛେ। ଏଇଟା ବି ଆସିଗଲା ଦେଖୁନ୍, ମଠା କଲର, ବ୍ଲୁ କଲର, ଗ୍ରୀନ, ମେହେନ୍ଦି, ସବୁ କଲର ଏଥିରେ ମିଳିଯିବା। କେତେଟା କଲର ହେଲା? ଏଇଟା ଗୋଟେ ଗ୍ରେ କଲର, ଏଇଟା ଗୋଟେ। 1, 2, 3, 4, 5, 6, 7, 8, 9, 10ଟା କଲର ହେଇଛି ପୁରା। 10ଟା କଲର। 10ଟା କଲର। ଦେଖୁନ୍, 10ଟା କଲର ରେ ଆସିଛେ। ଏଇଟା ଗୋଟେ ନୂଆ କଲର ରେ ଆସିଛେ। ନୂଆ କଲର, ହଁ। ଗ୍ରେ କଲର ରେ। ବହୁତ ବେଷ୍ଟ ଅଛି। ଦେଖୁନ୍, ଏଇଟା ଗୋଟେ ପିନ୍ଧଲେ ତ ବଢିଆ ଲାଗବା। ଏ ସବୁ ଗୁଟେ ଗୁଟେ ପିସ୍ ଅଛେ, ସିମ୍ପଲ ସିମ୍ପଲ। ହେଇ କଲର କିଏ ଗୋଟେ ନେଇ ଯାଇଥିବା, ହେଇ କଲର ମାଗବେ ବୋଲେ ନାଇଁ ଦେଇପାରୁ। ହଁ। ଯେନ୍ କଲର ଆମର ପାଖେ ଆଭେଲେବଲ ଥିବା, ଫଟୋ ପଠେଇ ଦେମୁ। Single single piece. Single single piece. ଦେଖୁନ୍, ଆଞ୍ଚଲ ବି ତ ବହୁତ ବଢିଆ ଅଛି, ଆନିମଲ ପ୍ୟାଟର୍ନ ରେ ପୁରା। ଆଉ ଏଇଟା ଆମେ ଇଥିର୍ ଲାଗି ଆମେ ଆଘ ଦେଖେଇ ନାଇଁ ପାରୁଥିଲୁ। ହଁ। ଆମର ଷ୍ଟକ୍ ରହି ନାଇଁ ପାରୁଥିଲା। ଆନ୍ସର କି ବେପାରୀ ନାଇଁ ଜାନ। ଆଉ ଯଦି ବେପାରୀ ମାନେ ଦେଖୁଛନ୍, ହଁ, ବୋଲେ ଘରକେ ଆସିକିରି କଥା ଲାଗୁନ୍, ମୋବାଇଲ ରେ କଥା ଲାଗି ନାଇଁ ପାରୁନ୍, କାଏଁ ରେଟ୍ ଲାଗବା, କାଣା ନାଇଁ ଯେ। ଘରକେ ଆସିକିରି କଥା ଲାଗୁନ୍। ବୋଲେ ପୁରା ସ୍ପେଶାଲ ରେଟ୍। ସ୍ପେଶାଲ ରେଟ୍, ଭଲ ରେଟ୍ ଲାଗିବା, ହଁ। ଆଉ ଘରକେ ନା ଆସିକିରି ସେମାନେ ରେଟ୍ ପଚରାବେ, ଏତ୍କି କେତେ ପଡବା, ସେତେ ପଡବା, ଇ ସବୁ ଆମେ ନାଇଁ କହୁଁ। ହଁ, ପେପର ବର୍ଡର ରେ, ହାଫ ହାଫ ରେ। Half half. ଏଇଟା ବିନା ବ୍ଲାଉଜ ପିସ୍। ଏଇଟା ପ୍ରାଇସ୍ ଟା କାଣା ରହେବା? 2300 ଟଙ୍କା। 2300 ଟଙ୍କାରେ ଏଇଟା ଆସି ଯାଉଛେ। ପେପର ବର୍ଡର କେତେଟା କଲେକ୍ସନ ଆମର ସବସ୍କ୍ରାଇବର ମାନେ ଡିମାଣ୍ଡ କରିଥିଲେ, ଏଇଟା ଆସିଗଲା ଦେଖୁନ୍ ପେପର ବର୍ଡର ରେ। ଆର ହପ୍ତା ଛାଡ଼ି ତାର ଆର ହପ୍ତା ବହୁତ ଜଣ ମତେ ମାଗିଥିଲେ। ହଁ। ମୁଇଁ ତାଙ୍କୁ ଦେଇ ନାଇଁ ପାରିଥିଲି। ଇ ପେପର ବର୍ଡର। ପେପର ବର୍ଡର ରେ। ବୋଲେ ଏଥର ଆସିଛେ, ହେଥିର୍ ଲାଗି ଦେଖେଇ ଦଉଛେ, ଯାହାକେ ଦରକାର ନେଇଯିବେ। 2300। 2300। ଏଥି ବ୍ଲାଉଜ ପିସ୍ ନାଇଁ ଆସେ। ଏଥି ଯେ ବ୍ଲାଉଜ ପିସ୍ ନେମି କହବା, 100 ଟଙ୍କା ଏକ୍ସଟ୍ରା ପଡବା। ହଁ, 100 ଟଙ୍କାରେ ବ୍ଲାଉଜ ପିସ୍ ମିଲିଯିବା। ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ। ଯୁଡ଼ି ଯୁଡ଼ି ବି ଆଇବା, ଯାହାକେ ଯୁଡ଼ି ବି ଦରକାର, ଡବଲ ଡବଲ ଆସି ପାରବା। ହଁ, ଦେଖୁନ୍, ଏ ନୂଆଖାଇ ଲାଗି ଯଦି ଯେନ୍ ମ୍ୟାଚିଂ କରିକି ପିନ୍ଧସନ୍, ଯୁଡ଼ି ଯୁଡ଼ି ବି ଏଥିରେ ଆସି ଯାଉଛେ। ଏଇଟା ଗୋଟେ 2000 ର। 2000 ଟଙ୍କାରେ। ହଁ, ଇ ଗୁଟେ ଭେରାଇଟି ଦେଖୁନ୍, 11 ହାତ ବା 12 ହାତ ନାଇଁ ହୁଏ। ଓ, ପୁରା ଇ ଗୁଟେ ଭେରାଇଟି। ବାକି ଟୋଟାଲ ଯେତେ ବି ଅଛେ ଶାଢ଼ୀ, ସବୁ 12 ହାତରେ ଅଛେ। ହଁ। ଏଇ ଗୁଟେ ଭେରାଇଟି 11 ହାତ ହେବା, ଯେନ୍ ବୁଢ଼ୀ ବୁଢ଼ା ମାନକୁ ଦରକାର ଅଛେ, ତାଙ୍କର ଲାଗି ଗୁଟେ ଭେରାଇଟି ଖାଲି ଅଛେ, ଆଉ ଗୁଟେ କଲର ବି ଅଛେ, ଅଲଗା କଲର ନାଇଁ ନ। 2000 ଟଙ୍କାରେ ଆସିଯିବା। ଇଟା ବି ହାଫ ହାଫ ରେ ଆସିଗଲା, ଦେଖୁନ୍। ହଁ। ରେଡ କଲର, ଲାଇଟ କଲର ରେ। ସେମ୍ ଡିଜାଇନ, ହାଫ କଲର। 2000ରୁ ଯେତେ ଉପରେ, ଯେତେ ଦାମ ତକ ନେଲେ, 2000 ଉପରେ ଯେତେ ଦାମ ତକ ନେବେ, shipping charge all India free. ଓ, ଅଲ୍ ଇଣ୍ଡିଆ ପୁରା ଫ୍ରି? ଅଲ୍ ଇଣ୍ଡିଆ ଫ୍ରି କରିଦେଇଛୁ ଆମେ। ଦେଖୁନ୍, all India shipping charge free. ଆଉ ଆମର କିଛି ଅଫର ନାଇଁ ରହେ କି କିଛି ନାଇଁ ରହେ। ହଁ। ଆମର ବେଷ୍ଟ ଟୁ ବେଷ୍ଟ ରେଟ୍ ରହେସି। ଆଉ କ୍ୱାଲିଟି ବି ଦେଖି ପାରବେ। ଆମର ତ ହୋଲସେଲ ହେ। ଦେଖୁନ୍, ହୋଲସେଲ ପ୍ରାଇସ ରେ ଏଇଟା 2400 ଟଙ୍କା। 2400 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଛୋଟ ଛୋଟ ମିଲନ ସପ୍ଟା ଡିଜାଇନ ଦେଇଛେ। ଏଟାର ପ୍ରାଇସ? 2400। 2400 ଟଙ୍କା। କଲେକ୍ସନ ମାନେ ଖାଲି ଦେଖୁଥନ୍ ଭିଡିଓ କେ ବିନା କଲର ଦେଖୁନ୍ କେତେଟା ଆସିଛେ। ଓ, ଏଟାର କଲର ଅପସନ ବି ଆସିଯାଇଛି। କଲର ଅପସନ କେତେଟା ଅଛେ ଦେଖୁନ୍। ଏଟା ମେହେନ୍ଦି କଲର, ବ୍ଲାକ୍ କଲର ରେ, ଏଇଟା ରେଡ୍ ଆଉ ବ୍ଲାକ୍ କଲର ରେ ଥିଲା। ଦେଖୁନ୍, ଚାରଟା ଇଏ। ହେଟା ଯୁଡେ କଲର ଅଛେ, ଏଟା ଅଛେ ଯୁଡେ କଲର। ଏଟା ଦୁଇଟା କଲର ଆସିଯାଇଛି ନା? ବ୍ଲାକ୍ ଉପରେ ପିଙ୍କ, ମେରୁନ ଉପରେ ରେଡ୍। ଚାରଟା କଲର। ପୁରା ସେମ୍ ପ୍ରାଇସ ରହୁଛେ। ପୁରା, ହଁ, ସେମ୍ ପ୍ରାଇସ ରହୁଛେ। ଏଟା ବି 2400। ସପ୍ଟା ଡିଜାଇନ ରେ। ହଁ, 2400। 2400। ହାଫ ହାଫ ରେ ଆସିଯାଇଛି। ହାଫ ହାଫ ରେ ତ ପିନ୍ଧଲେ ବହୁତ ବଢିଆ ଲାଗ୍ସି। ଏଟା ଗୋଟେ କଲେକ୍ସନ ଦେଖୁନ୍। 2400। ଏଟା ବି 2400 ଟଙ୍କା। ମିଡିୟମ ରେଞ୍ଜ ରେ ଦେଖୁନ୍ କେତେ ବଢିଆ ବଢିଆ ଶାଢ଼ୀ ମାନେ ଆସିଯାଇଛି ଯେ। ଏଟା ଗୋଟେ ଆସିଗଲା। ଦେଖୁନ୍, ଏଟା ସେ ପେରେ ପେରେ ପ୍ୟାଟର୍ନ ଅଛି ଟିକେ। ଆଉ ତାର ପ୍ରାଇସ ଟା? 2300 ଟଙ୍କା। 2300 ଟଙ୍କାରେ ଆସି ଯାଉଛି। ଏଟା ଅଛି ହାଫ ହାଫ ରେ। ଏଟା ବି ହାଫ କଲର। 2700। 2700 ଟଙ୍କାରେ ମାଛ ଡିଜାଇନ ଅଛି। ପୁରା ଏଟା। ଇଏ ସେ ମିଲନ ସପ୍ଟା ଡିଜାଇନ ଟିକେ ରହିଯାଉଛି ନାଇଁ କି? ନେକ୍ସଟ କଲେକ୍ସନ ଆମର ଆସିଯାଇଛି ଦେଖୁନ୍, ଚଉଡ଼ା ବର୍ଡର ଉପରେ। ଏଟା ଗୋଟେ 3D pattern ରେ ଚଉଡ଼ା ବର୍ଡର। ଆଉ ତାର ପ୍ରାଇସ ଟା କାଣା ରହିବା? 2700। 2700 ଟଙ୍କା। ଏଟା ଗୋଟେ ଦେଖୁନ୍, ଏଟା ଅଛି 3D pattern ରେ, ଏଟା ବି 2700। 2700। ଇତାର ଆଉ ଯୁଡେ ଆସବା, ବ୍ଲୁ ଆଉ ଗ୍ରୀନ କଲର ଆସବା। କଲର। ଇଟା 3D ଉପରେ, ହଁ। 3D ଉପରେ ଦେଖୁନ୍, ବ୍ଲୁ ଆଉ ଗ୍ରୀନ କଲର ରେ। ଏଟା ଗୋଟେ ଆସିଗଲା ରାମା ଗ୍ରୀନ ରେ, ଦେଖୁନ୍, ପଟି ଡିଜାଇନ ରେ। 2900। 2900 ଟଙ୍କାରେ ଆସିଯାଇଛି। ନେକ୍ସଟ କଲେକ୍ସନ ଟା? 2800। 2800। 2800 ମାତ୍ର। ଏଟା ଅଛି ଅରେଞ୍ଜ କଲର ଆଉ ଲାଇଟ ମେହେନ୍ଦି କଲର ରେ ଅଛି, 2800 ଟଙ୍କାରେ। ତାର ବାଦ ଦେଖୁନ୍, ଏଟା ଗୋଟେ କଲେକ୍ସନ ଆସିଲା ଟେରାକୋଟା ରେ। 2900। 2900 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଳିଯିବା। ଦେଉଲି ଡିଜାଇନ ଆଉ ଟେରାକୋଟା ଡିଜାଇନ ଅଛି। ଏଟା ଗୋଟେ 3100 ରେ ଅଛି। 3100 ଟଙ୍କା। 3100 ରେ। କଟନ ପାଟ କଲର ରେ ଦେଖୁନ୍। କଟନ ପାଟ ପୁରା, 3D colour. ସୂତାର ଏ। ହଁ, ବାକି କଟନ ପାଟ ଭିତରେ ସାଇନ୍ ଆଉଛେ। ସାଇନିଂ ଆସବା। ଏଇଟା ଗୋଟେ ଆସିଗଲା ଦେଖୁନ୍, 3000 ଟଙ୍କାରେ। 3000 ଟଙ୍କାରେ। ହଁ, ଇ ସବୁ ଯେତେ ଦେଖୁଛୁ ବ୍ଲାଉଜ ପିସ୍ ନା ଆସେ। ଦେଖୁନ୍ କେତେ ବଢିଆ କଲେକ୍ସନ ଟି, କମ ପ୍ରାଇସ ଉପରେ ତ ଦେଖୁନ୍ ଇ କଲେକ୍ସନ ଟା ବହୁତ ବଢିଆ ଅଛି। 2800 ଟଙ୍କା। 2800 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ନା ଆସବା, ଏକ୍ସଟ୍ରା ବ୍ଲାଉଜ ପିସ୍ କହିଲେ ବି ମିଳିଯିବା। ନେକ୍ସଟ କଲେକ୍ସନ ଆମେ ଦେଖମା, କମ କମ ପ୍ରାଇସ ରୁ ଦେଖୁଛୁ ଏଇଟା, ଆଗକେ ଆଉ ବି ବଢିଆ ବଢିଆ କଲେକ୍ସନ ହେବା। 2800 ଟଙ୍କାରେ। ଏଇଟା 2800 ଟଙ୍କାରେ। ଆମର ସାଙ୍ଗେ ଜୁଡ଼ି ରହୁନ୍, ବହୁତ ବଢିଆ ବଢିଆ କଲେକ୍ସନ। କେତେଟା ନେଇକି ଯାଉଛୁ କମ ଦାମଟା? ସବୁ ନୂଆ ନୂଆ ଡିଜାଇନ। କେନ୍ତି ଅଛେ ଡିଜାଇନ ଦେଖୁନ୍। ଏଇଟା ତ ପୁରା ସେ ହାଇ ପ୍ରାଇସ ର ଶାଢ଼ୀର ଡିଜାଇନ ଅଛି। ଏଇଟା ହଉଛି ଆଞ୍ଚଲ। ଆଉ ଏଇଟା ବଡି। ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ ଟା କାଣା ରହେବା? ଏଟାର ପ୍ରାଇସ ଟା ଅଛେ 3300 ଟଙ୍କା। 3300 ଟଙ୍କାରେ। 3300। ଦେଖୁନ୍, 3300 ଟଙ୍କାରେ ପୁରା ସେ 7000 ର ଶାଢ଼ୀର ଡିଜାଇନ। ହଁ, ହେନ୍ତି ଡିଜାଇନ ମାନେ। ନାଇଁ କି? ଆସିଗଲା ଦେଖୁନ୍, ଏଇଟା ଡବଲ ସପ୍ଟା, ଡବଲ ବର୍ଡର, ଡବଲ ସପ୍ଟା। 2900। 2900 ଟଙ୍କାରେ ଆସିଯାଇଛେ। 2900। କଲର ଦେଖୁନ୍, ପୁରା ସେ ହାଇ ପ୍ରାଇସ ର କଲର ମାନେ ସବୁ ଆସୁଛେ। ଏଇଟା 2900 ଟଙ୍କା। 2900। ଏଇଟା 3000 ଟଙ୍କା। ଏଇଟା 3000 ଟଙ୍କାରେ। ହଁ, 3000। ଦେଖୁନ୍, ପ୍ରାଇସ ଶୁନଲେ ବିଶ୍ୱାସ ବି ନାଇଁ ଲାଗବାର, ପୁରା କମ କମ ପ୍ରାଇସ ରେ ବେଷ୍ଟ ବେଷ୍ଟ କଲେକ୍ସନ ମାନେ ଆଜି। ଏଇଟା ଗୋଟେ 2900 ରେ। ଏଇଟା ଗୋଟେ 2900। ହଁ। ସବୁ ଡବଲ ବର୍ଡର ର କମ ପ୍ରାଇସ ରେ ନା? ଏଇଟା ଗୋଟେ 3000। ଏଇଟା ଗୋଟେ ଆସିଗଲା 3000 ଟଙ୍କାରେ। ଦେଖୁନ୍, 3000 ଟଙ୍କାରେ ଏଇଟା ଗୋଟେ ସେ ମାଛକାତି ଡିଜାଇନ ଉପରେ ଅଛି। ଦେଖୁନ୍ ଏଇଟା। ଏଇଟା ଉତ୍କଳ ଲକ୍ଷ୍ମୀରେ ଆସିଛେ ଗୋଟେ ଅଲଗାଟା ଟିକେ ଦେଖୁନ୍। ଉତ୍କଳ ଲକ୍ଷ୍ମୀ ଡବଲ ବର୍ଡର ରେ ଅଛି। Double border. ଆଉ 3200 ଟଙ୍କା। 3200 ଟଙ୍କା। 3200। ଦେଖୁନ୍, ଆପଣ ମାନେ ଉତ୍କଳ ଲକ୍ଷ୍ମୀ ସିଙ୍ଗଲ ବର୍ଡର ଦେଖିଥିବେ, ଏଇଟା ଡବଲ ବର୍ଡର ରେ କମ ପ୍ରାଇସ ରେ ଆସିଯାଇଛି। କଫି କଲର ଆଉ ରେଡ୍ କଲର କମ୍ବିନେସନ ରେ। 2800। 2800 ଟଙ୍କାରେ ଡବଲ ମୟୂର ଏଥି କାମ ହେଇଛେ। ଏଇଟା ଗୋଟେ ଅଛି ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ। ଆଉ ଇତାର ପ୍ରାଇସ ଟା କାଣା ରହେବା? 3200। 3200 ଟଙ୍କା ଆସିଯାଉଛେ। ଟେରାକୋଟା ଡିଜାଇନ, ପରଭା ଡିଜାଇନ। 3200। ଏଇଟା ବି 3200। ଏଇଟା ଦେଖୁନ୍, କଲର ଲାଗୁଛେ ଦେଖୁନ୍ କଲର। କଲର ଅପସନ ରେ ଅଛି ନି? ହଁ। ବର୍ଡର ଡିଜାଇନ ଟା ଟିକେ ଚେଞ୍ଜ ହଉଛେ। ଆଞ୍ଚଲ ବି। ଏଇଟା ହଉଛେ ଆଞ୍ଚଲ। ସେ ଡବଲ ବର୍ଡର ମିତାଲେ ଆଞ୍ଚଲ ଦେଇଛେ। ହଁ। ଏଇଟା ଗୋଟେ ଦେଖୁନ୍। ବିନା ବ୍ଲାଉଜ ପିସ୍। ଏ ସବୁ ବିନା ବ୍ଲାଉଜ ପିସ୍। ହଁ, ହେଟା 100 ନମ୍ବର ସୂତାରେ ଦେଖମା। ଏଇଟା 120 ନମ୍ବର ସୂତାରେ ଗୋଟେ ପିସ୍ ଅଛେ। ହଁ। ଏଇଟା ଦେଖୁଛୁଁ 120 ନମ୍ବର ସୂତାରେ। 120 ନମ୍ବର ସୂତାରେ ବିନା ବ୍ଲାଉଜ ପିସ୍ ଶାଢ଼ୀ। ବିନା ବ୍ଲାଉଜ ପିସ୍। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍, କେତେ କଲର ଦେଖୁନ୍, କେନ୍ତି ଲାଗୁଛେ କଲର। ଏଟା ପିଙ୍କ ରେ ମେରୁନ କଲର କମ୍ବିନେସନ। ସିର୍ଫ ଦୁଇ ପିସ୍ ଆସିଛେ ଏଇ କଲର। ଏଟା ଦୁଇ ପିସ୍ ହିଁ ଅଛି। ଦୁଇ ପିସ୍ ଅଛି। ଦେଖୁନ୍, ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍, ତ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। ଏଟା ବିନା ବ୍ଲାଉଜ ପିସ୍ ରେ। ହଁ। ଏଟା ଯେ ବ୍ଲାଉଜ ପିସ୍ ମାଗବା, ତାର ଲାଗି 100 ଟଙ୍କା ପଡବା ଏକ୍ସଟ୍ରା। ବ୍ଲାଉଜ ପିସ୍ ଟେ ମ୍ୟାଚିଂ କରିକି ଦେଇଦେମା। ଆଉ ତାର ପ୍ରାଇସ୍ ଟା କାଣା ରହେବା? 3500। 3500 ଟଙ୍କା। 3500 ଟଙ୍କା। ଦେଖୁନ୍, 3500 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନ ଟା ମିଲି ଯାଉଛେ। 3-4 ଦିନ ଭିତରେ ପହଞ୍ଚବା। 3-4 ଦିନ? 3-4 ଦିନ ଭିତରେ ପହଞ୍ଚବା। ପ୍ରାଇଭେଟ ରେ ପହଞ୍ଚଉଛୁ, କିଛି ଅସୁବିଧା ନାଇଁ ହୁଏ। ହଁ। ଆଉ କିଛି ଯଦି ଡରୁନ୍ ନାଇଁ, ବେଫିକର ମଗୁନ୍, କିଛି ଅସୁବିଧା ନାଇଁ। ଅଛେ ବି ଆମର ତାର ପାର୍ସଲ ମାନେ ଦେଖୁନ୍। ଦେଖୁନ୍, ପାର୍ସଲ ମାନେ ବି ପାର୍ସଲ ମାନେ ବି ଅଛେ। ଏନ୍ତା ସେଣ୍ଡ ହଉଛେ ନାଇଁ? ହଁ, ଏନ୍ତା ସେଣ୍ଡ ହେବା। ଗ୍ରୀନ ରେଡ ର କମ୍ବିନେସନ, ଥାନ ଶାଢ଼ୀ। ଥାନ ଶାଢ଼ୀ। ଆଉ ତାର ପ୍ରାଇସ୍ ଟା? ଇଟାର ପ୍ରାଇସ୍ ଟା 4000 ଟଙ୍କା ପଡବା। 4000 ଟଙ୍କା। ବ୍ଲାଉଜ ପିସ୍ ବାଲା। ଇଟା ସବୁ ବ୍ଲାଉଜ ପିସ୍ ଏତକର ଦେଖମା। Blouse piece. ଇଟା ଗୁଟେ ଦେଖୁନ୍, କପର ସଲଫେଟ କଲର କେନ୍ତା ଅଛେ। ନୂଆ କଲର। ଦେଖୁନ୍। କଲର କମ୍ବିନେସନ ମସ୍ତ ଅଛେ, ପିନ୍ଧଲେ ପୁରା ଦକ୍ କରବା ଇଟା। ଇଟା ସବୁ ସେମ୍ ପ୍ରାଇସ୍ ରହୁଛେ। Same price. ଇଟା ଦେଖୁନ୍, ଇଟା ବି ଆସିଗଲା। ଇଟା ଅଛେ ଅରେଞ୍ଜ କଲର ରେ, ଅଲଗା ଅଲଗା କଲର ଅଛେ, ବାକି ଡିଜାଇନ ଟା ସେମ୍ ରହୁଛେ। ଇଟା ଗୁଟେ ରେଡ କଲର ରେ ଦେଖୁନ୍, ରେଡ ବ୍ଲୁ କଲର ର କମ୍ବିନେସନ ରେ ଅଛେ। ଇଟା ବି ସବୁ, ଇଟା 4000। ସବୁ 4000। 3800 ପଡବା। ଇଟା 3800 ଖାଲି। ଦେଖୁନ୍, ଇଟା 3800 ଟଙ୍କାରେ ଆସୁଛେ। ଇଟା ଇଟା ଦେଖୁନ୍, ସେଟା କଲସ ଥିଲା, ଇଟା ବିନା କଲସ। ଓ, ଇଟା ବିନା କଲସ ଲାଗି। ହେଥିର୍ ଲାଗି ରେଟ୍ କମ୍ ଅଛେ। ଇନୁ ଦେଖୁନ୍, ଇନୁ କଲସ ଗୁଟେ ଏକ୍ସଟ୍ରା ଦେଇ ଦଉଛେ, ଇଟା ବିନା କଲସ। ବିନା କଲସ। ଇଟା 3800 ଟଙ୍କା। ହଁ। ତାର ବାଦ ଆମେ ଦେଖିଦେମା। ପେପର ବର୍ଡର ରେ କିଛି ନୂଆ ଦେଖମା। ଇଟା ତ ପୁରା ସେ ବର୍ଡର ବାଲା। ସାଇନିଂ ଦେଖୁନ୍ କେନ୍ତେ ଲାଗୁଛେ। ଦେଖୁନ୍। ପୁରା 3D ବାଗି ଚମକବା। ହଁ, ଇଟା ହଉଛେ ଆଞ୍ଚଲଟା, ଆଉ ଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଦେଖୁନ୍, କେନ୍ତା ବଢିଆ ସାଇନ୍ ଆସୁଛେ, ପୁରା ପାଟ ଭଳିଆ ତ ସାଇନ୍ ଆସୁଛେ ଶାଢ଼ୀର। 3800 ଟଙ୍କା। 3800 ଟଙ୍କାରେ। ମାତ୍ର 3800 ଟଙ୍କା। ଦେଖୁନ୍। ଏଥି ସବୁ ବ୍ଲାଉଜ ଆସବା। ଏଥିରେ ଏଥର ବ୍ଲାଉଜ ପିସ୍ ମାନେ ଆସିଯିବା, ଯାହା ଶାଢ଼ୀ ଦେଖମା। ସବୁ ଥାନ ଶାଢ଼ୀରେ ସବୁ ବ୍ଲାଉଜ ପିସ୍ ଆଇବା। ବ୍ଲାଉଜ ପିସ୍ ଆସିଯାଉଛି। ଯେନ୍ତେ ବ୍ଲାଉଜ ପିସ୍ ନା ଆସେ ଆମେ କହି ଦଉଛୁ। ହଁ, ସବୁଥିରେ କୁହାହେଇଛି, ପ୍ରାଇସ୍ ବି ସବୁଥିରେ ମେନସନ ହଉଛି, ଆପଣ ମାନେ ଟିକେ ଚେକ୍ କରିନେବେ। ଏଇଟା ଗୋଟେ ଆସିଗଲା ଦେଖୁନ୍, ରାମା ଗ୍ରୀନ ରେଡ୍ ର। ଏଇଟା ବି 3800। ହଁ। ଏଇଟା ବି 3800 ଦେଖୁନ୍। ଦେଖୁନ୍, ଥାନ ଶାଢ଼ୀର କଲେକ୍ସନ। ଥାନ ଶାଢ଼ୀ ଦେଖୁନ୍। କେନ୍ତେ ଲାଗୁଛେ ଥାନ। ପୁରା ବଢିଆ କଲେକ୍ସନ ଏଇଟା ଅଛି ଦେଖୁନ୍, ଯେତେ ଜଲଦି ହଉଛେ ବୁକିଂ କରୁନ୍। ଇଟା ଯଦି ଆମର ପାଖେ ସରି ଯାଉଛେ ବୋଲେ ନେକ୍ସଟ ଗୁରୁବାର ଦିନ ପଲେଇ ଆସି ଶାଢ଼ୀ। ଗୁରୁବାର ଦିନ ଯେନ୍ ପଲେଇ ଆସି, ଗୁରୁବାର ଘାଏ କଲ୍ କରିଦେବେ ଶାଢ଼ୀ ଆସଲା କେ। ହଁ। ବୋଲେ ଶାଢ଼ୀ ଯଦି ଆସଲା କହିଲେ ସାଙ୍ଗେ ସାଙ୍ଗେ ସେମାନେ ଫୋନ ପେ କରିବେ। ଆମର କ୍ୟାଶ ଅନ୍ ଡେଲିଭରି କିଛି ନାଇଁନ, ଆମର ଫାଷ୍ଟ ଫୋନ ପେ କରିବେ। ବାରମ୍ବାର କହୁଛୁ, ତଥାପି ଲୋକ ପଚରାଉଛନ୍ କ୍ୟାଶ ଅନ୍ ଡେଲିଭରି ଅଛି, ଆମର ନାଇଁନ। ହଁ। ଫାଷ୍ଟ ଫୋନ ପେ କରିବେ। ହଁ, ଫୋନ ପେ ରେ ଏଇଟା ଆସିଯିବା। ଦେଖୁନ୍, ଫୋନ ପେ ରେ କହିଦେବେ ଆପଣମାନେ, ଆପଣଙ୍କର ନିକି ଡାଇରେକ୍ଟ 3ରୁ 4 ଦିନ ଭିତରେ ପହଞ୍ଚି ଯିବା। ଏଇଟା ଗୋଟେ ଆସିଗଲା କଲେକ୍ସନ ରେ ଦେଖୁନ୍, ଟେରାକୋଟା ଡିଜାଇନ ରେ। 3500। ଶାଢ଼ୀ। 3500। ହଁ। ଦେଖୁନ୍, ସେମ୍ 3500 ଟଙ୍କାରେ କେତେ ବଢିଆ କଲେକ୍ସନ ଦେଖୁନ୍। ଆଞ୍ଚଲଟା ଦେଖୁନ୍, କେତେ ବଡ ଆଞ୍ଚଲ ଦଉଛେ ନୂଆ ଡିଜାଇନ ଉପରେ ପୁରା। ଆଉ ଏଇଟା ହଉଛେ ଫୁଲ ବଡି। ଏଇଟା ପିନ୍ଧଲେ ତ ମସ୍ତ ଲାଗବା ପୁରା। ସୁମତି କଲର ରେ ଅଛି। ସୁମତି କଲର ରେ। ସୁମତି କଲର ରେ ଗୋଲ୍ଡେନ ର କାମ ହେଇଛେ ଦେଖୁନ୍। ହେଥିର୍ ଲାଗି ବୋଲି ପୁରା ସାଇନ୍ ଟା ବହୁତ ବଢିଆ ଆସୁଛେ। ଏଇଟା 3500 ଟଙ୍କା। 3500। ତାର ବାଦ ଦେଖମା ଆମେ, ଏଇଟା ଗୋଟେ ଆସିଗଲା ବିଲେଇ ଥାନ। ବିଲେଇ ଥାନ, ସେମ୍ ରେଟ୍ ରେ ଆସବ। ଏଇଟା ସେମ୍ 3500। ସେମ୍ 3500 ପଡବା। 3500 ଟଙ୍କାରେ ଆସି ଯାଉଛେ ବିଲେଇ ଥାନ। ଏଇଟା ଗୋଟେ, ତାର ବାଦ ଦେଖୁନ୍, ଏଇଟା ବି କଲର ଅପସନ ରେ ଆସୁଛେ ନା? 3500। 3500। 3500 ଟଙ୍କାରେ ଏଇଟା ଆସିଯିବା। ପେପର ବର୍ଡର ରେ। ଷ୍ଟାର ସପ୍ତା ତଲେ ଅଛି। ୱାଓ, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ବ୍ଲାଉଜ ପିସ୍ ବି ଆସବା। ଇତାର ରେଟ୍ ଅଛେ 3500। 3500 ଟଙ୍କାରେ। 3500 ଟଙ୍କାରେ। 3500 ଟଙ୍କାରେ ଷ୍ଟାର ସପ୍ତାର କେତେ ସୁନ୍ଦର ଡିଜାଇନ ଟେ ଯେ। ହେଟା ରହେଲା ଷ୍ଟାର ର, ଏଇଟା ପ୍ଲେନ୍ ଆଏବା। ଓ, ଏଇଟା ସେମ୍ ରେଟ୍ ରହେବା। ହଁ, ସେମ୍ ରେଟ୍ ବାକି ରହୁଛେ। ସେମ୍ ରେଟ୍ ରହେବା। ଦେଖୁନ୍, ଏଇଟା ଥିଲା ଷ୍ଟାର ସପ୍ତାରେ, ଏଇଟା ସେ ମିଲନ ଡିଜାଇନ ଉପରେ ଅଛି, ନାଇଁ କି? ଏଇଟା ସେମ୍ ପ୍ରାଇସ୍ ରହି ଯାଉଛେ। ଏଟା ଦେଖୁନ୍, ଆଉ ତିନିଟା କଲର ଆଏବା। ଏକ, ଏଇଟା ଅଛି ବ୍ଲୁ, ପାଞ୍ଚଟା କଲର ହେଲା। ରାମା ଗ୍ରୀନ। ପାଞ୍ଚଟା କଲର ଆମେ ଦେଖିଛୁ। ଦେଖୁନ୍, ପାଞ୍ଚଟା କଲର, ଏଇଟା ଗ୍ରୀନ, ବ୍ଲୁ, ଏଇଟା ଅଛି ଡିପ୍ ବ୍ଲୁ, ଏଇଟା ରାମା ଗ୍ରୀନ ଆଉ ପିଙ୍କ କଲର। ହଁ। ପାଞ୍ଚଟା କଲର ଏଇଟା ଆସି ଯାଉଛେ। ଆସିଯିବା। ଧଡ଼ି ବାଲା ଦେଖମା। ଏବେ? ଧଡ଼ି ବାଲା ଟିକେ ଦେଖମା, କମ୍ ଧଡ଼ି ବାଲା। କମ୍ ରେଞ୍ଜ ରେ ଟିକେ ଦେଖମା। ଧଡ଼ି ବାଲା। ଏଇଟା ଆଠକୁଠି ସପ୍ତା କହେସନ୍। ଆଠକୁଠି। ହଁ। ଏଇଟା ତ ଆଘର ପୁରୁଣା ରେଟ୍ ଆମର ଯେନ୍ ଦେଖିଥିବେ, ସେଇ ରେଟ୍ ପଡବା। ଆଉ ତାର ପ୍ରାଇସ୍ ଟା? ସେଇ ରେଟ୍ ପଡବା, ପୁରୁଣା ଯେନ୍ଟା ଅଛେ ସେଇଟା ପଡବା। ସେଇଟା ପଡବା ନା? ହଁ। ଏଇଟା ଗୋଟେ ଦେଖୁନ୍, ତାର କଲର ଅପସନ। ହଁ, ତାର ଗ୍ରୀନ, ଏଇଟା ବ୍ଲୁ ଏ। ଏଇଟା ଗ୍ରୀନ ରେ ଥିଲା, ଏଇଟା ବ୍ଲୁ ରେ ଅଛି। ବ୍ଲୁ ରେ ଅଛି। ଏଇଟା ଗୋଟେ କଲେକ୍ସନ ଦେଖୁନ୍। ଇ କଲେକ୍ସନ ଟା ବି ବହୁତ ଚାଲସି ପୁରା। ପତର ଡିଜାଇନ କରସନ୍ ଏଟାକେ। ଏ ପର୍ପଲ କଲର ରେ। ବ୍ଲାଉଜ ପିସ୍ ବାଲା। ଆଉ ତାର ପ୍ରାଇସ୍? 3500 ଟଙ୍କା। 3500 ଟଙ୍କାରେ। ହଁ, ଏଟାର କଲର ଅପସନ। ହଁ। ଗୁଟେ, ଏଇଟା ଗୁଟେ। ଏଇଟା ପର୍ପଲ ରେ, ଏଇଟା ବ୍ଲୁ ରେ ଆସି ଯାଉଛି। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍, 3500 ଟଙ୍କାରେ। ଏଇଟା ଗୋଟେ ବ୍ଲାଉଜ ପିସ୍ ବାଲା। ହଁ, ଏଇଟା ପୁରା ଦେଖୁନ୍, ସେ 8-9 ହଜାର ଶାଢ଼ୀରେ ଇ କଲର ଦେସି ନାଇଁ କେ? ହଁ। ଆଉ ତାର ପ୍ରାଇସ୍ ଟା କାଣା ରହେବା? 3300। 3300। ଏଇଟା ଡବଲ ଡବଲ ବି ମିଲି ଯିବା। ମିଲି ଯିବା, ଡବଲ ଯୁଡ଼ି ଯୁଡ଼ି ଅଛେ, ଗୁଟେ ଅଲଗଉଛେ, ଗୁଟେ ଦେଖଉଛେ। ଦେଖୁନ୍, ଏଇଟା ଡବଲ ଡବଲ ବି ମିଲି ଯାଉଛେ। 3700। 3700 ଟଙ୍କାରେ। ଏଇଟା ଗୋଟେ ଶଙ୍ଖ ଡିଜାଇନ ରେ ଅଛି, ଦେଖୁନ୍। ତାର କଲର ଅପସନ ଦେଖଉଛେ ମୁଇଁ ତମକୁ। ଏଇଟା ଅଛି ପିଙ୍କ କଲର ରେ। ଦେଖୁନ୍, ଏଇଟା ରଷ୍ଟ କଲର ରେ ଥିଲା, ଏଇଟା ପିଙ୍କ କଲର ରେ। 3700। 3700, ଯେନ୍ଟା ନେବେ 3700। ଦେଖୁନ୍, ଏଇଟା ବି ଆସିଗଲା 3700। ଦେଖୁନ୍, ତିନଟା କଲର ଇତାର ଆସି ଯାଉଛେ, ଚାରଟା ଆସୁଛେ। ସବୁ ବ୍ଲାଉଜ ପିସ୍ ବାଲେ। ଏଇଟା ଚାରଟା କଲର ଅପସନ ଅଛି, ଦେଖୁନ୍। ଚାରଟା ଅଛି, ଦେଖୁନ୍। ଏଇଟା ଥିଲା, ଏଇଟା ଅଛି ବ୍ଲୁ। ଅରେଞ୍ଜ। ହଁ। ସ୍କାଏ। ହଁ। ପିଙ୍କ। ଚାରଟା କଲର। ଚାରଟା କଲର ଅଛି। Next collection. ଏଇଟା ବି 3700। ଏଇଟା ବି 3700। 3D pattern ରେ। 3D pattern ରେ ଦେଖୁନ୍, 3700 ଟଙ୍କା। 700 ଟଙ୍କାରେ ଅଛି। ଏଇଟା ଅଛି ବର୍ଫି ଡିଜାଇନ ଉପରେ ଅଛି। ହେଟା ଗ୍ରୀନ। ଏଇଟା ସ୍କାଏ। ଏଇଟା ଅଛି ସ୍କାଏ କଲର। ସବୁନର କଲର ଅପସନ ବି ମିଲି ଯାଉଛି। ମିଲି ଯାଉଛି, ସବୁ ମିଲବା। ଦେଖୁନ୍। ଏଇଟା ଅଛି। ଏଇଟା ଆସିଗଲା ରାମା ଗ୍ରୀନ। ରାମା ଗ୍ରୀନ। ଏଇଟା ତ ସବ୍ ଜାନୁଥିବେ ରାମା ଗ୍ରୀନ କାକେ କହେସନ୍ ଯେ। ଏଇଟା ତିନଟା କଲର ଆସି ତିନଟା କଲର ଅଛି। ଆଉ ପ୍ରାଇସ୍ ବି ସେମ୍ ରହୁଛି ନା? ସେମ୍ ରହବା। ଗୋଟେ ରେଟ୍ ରହବା। ଏଇଟା ଗୋଟେ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ବି 3D pattern ଉପରେ ଅଛି। ମାତ୍ର 4000 ଟଙ୍କାରେ, ବ୍ଲାଉଜ ପିସ୍ ବାଲା। 4000 ଟଙ୍କା। 4000 ଟଙ୍କାରେ। ଦେଖୁନ୍, 4000 ଟଙ୍କା। ଏଇଟା ମତେ ଆର ଥର ଜଣେ ମାଗିଥିଲା। ହଁ। ଫଟୋଟେ ଗୋଟେ ପଠେଇଥିଲେ। ଆଉ ମାଗିଥିଲେ ଯେ ଏଇଟା ନାଇଁ ଥିଲା, ମୁଇଁ ତାଙ୍କର ଲାଗି ଆନି ଦେଇଛେଁ। ଯଦି ଭିଡିଓ ଦେଖୁଥିବ ବୋଲେ ମଗେଇ ବି ପାରବେ, ହେଲା। ଦେଖୁନ୍, ଯାହା ଏଇଟା ଜଣେ କହିଥିଲେ ଆମର ସବସ୍କ୍ରାଇବରଟେ, ଦେଖୁନ୍, ଏଇଟା ଆସିଯାଇଛି 4000 ଟଙ୍କାରେ। 4000 ଟଙ୍କାରେ। ତାର ବାଦ ଆମେ ଦେଖମା ଗୋଟେ କଲେକ୍ସନ, ଏଇଟା ଗୋଟେ ଦେଖୁନ୍, ଏଇଟା ସେ ସିଙ୍ଗଲ ବର୍ଡରରେ ଆସିଗଲା। ସିଙ୍ଗଲ ବର୍ଡର, ଏଟା ରେଟ୍ ବି ସବ୍ ଶୋ ହଉଛି। ଆମର ଆଘର ଭିଡିଓ ଦେଖି ପାରବେ। ହଁ। ଆଉ ଯଦି ନାଇଁ ରେଟ୍ କହବାର ବୋଲେ ଆମେ ରେଟ୍ ପଚରେଇ ପାରବେ, ହଁ। ହ୍ୱାଟ୍ସଆପରେ ପଚରେଇ ପାରବେ, କିଛି ଅସୁବିଧା ନାଇଁ। ନେକ୍ସଟ କଲେକ୍ସନ, ଏଇଟା ଗୋଟେ ଦେଖୁନ୍। ସବୁ ଦେଖୁନ୍। ଏଇଟା କୋଣାର୍କ ପ୍ୟାଟର୍ନରେ ଆସିଗଲା। ଏଇଟା ତ ରେଟ୍ ବି ସବ୍ ଜାନୁଛନ୍ କି ନାଇଁ ଜାନବାର? ସବ୍ ଜାନୁଛନ୍। କୋଣାର୍କ ପ୍ୟାଟର୍ନରେ ବହୁତ ବଢିଆ କଲେକ୍ସନ ଏଇଟା। ଏଇଟା ଗୋଟେ ମାଛ ବର୍ଡର। ଏଇଟା ସବୁ 5000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ମିଳିଯିବା। ଏଇଟା ଆସିଗଲା ମଲ୍ଟି କଲରରେ। ମଲ୍ଟି କଲରରେ। 5500 ଟଙ୍କା। 5500ରେ। କଲର ଦେଖୁନ୍ କେନ୍ତି ଲାଗୁଛେ। କଲର ଦେଖୁନ୍, ଏଇଟା ତ ସାଇନ୍ ବହୁତ ବଢିଆ ଆସୁଛେ। ଆଞ୍ଚଲ ବି ବହୁତ ବଢିଆ ଡିଜାଇନଟେ ଅଛି, ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ପିନ୍ଧଲେ ଦେଖୁନ୍, ଏଇଟା ଲୁକ୍ ବହୁତ ବଢିଆ ଆସବା। 5500। 5500 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଲି ଯାଉଛେ। ଇତାର ଆଉ ଗୁଟେ କଲର ଅଛେ, ଦେଖଉଛେ। ଇତାର ଆଉ ଗୁଟେ କଲର ଅପସନ ବି ମିଲିଯିବା ଆପଣମାନଙ୍କୁ। ଦେଖୁନ୍, ଏଇଟା ଆସିଗଲା ଟିକେ ୟେଲୋଇଷ୍ଟରେ, ଆଉ ଏଇଟା ଆସିଗଲା ରେଡ୍‌ରେ। ଦେଖୁନ୍। ଗୁଟେ ରେଟ୍ ଅଛେ, ସେମ୍ ରେଟ୍। 5500 ଟଙ୍କା। ଦେଖୁନ୍, ଆଉ ତାର ବର୍ଡର ମାନେ ବି ବହୁତ ବଢିଆ ସାଇନ୍ ଆସୁଛେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା 4800 ଆସବା, ବିନା ବ୍ଲାଉଜ ପିସ୍। ସପ୍ଟା ଡିଜାଇନ। ଦୁହି ଆଡେ ସପ୍ଟା। ଡବଲ ସପ୍ଟା ଦେଖୁନ୍, 4800 ଟଙ୍କା। 4800 ଟଙ୍କାରେ ଆସବା। ପ୍ରାଇସ୍ ଦେଖୁନ୍ କେନ୍ତା ଅଛେ ଯେ ଟିକେ ଖାଲି କହେବେ। ଏତେ କମ୍ ପ୍ରାଇସରେ ଆଉ କାହିଁ ବି ନାଇଁ ପାଇପାରନ୍, ଏଇଟା 4800 ଟଙ୍କା। 4800 ଟଙ୍କା ମାତ୍ର। ହୋଲସେଲ ଗୁଦାମରୁ ଆପଣମାନେ ଦେଖିପାରୁଛନ୍ କେତେ ବଢିଆ ବଢିଆ କଲେକ୍ସନ ପୁରା। 5500। 5500 ଟଙ୍କାରେ ଆସି ପୁରା ୟୁନିକ୍ ସପ୍ଟା। ଏଇଟା ଗୋଟେ କଲେକ୍ସନ ଆସିଲା ଡିଜାଇନର ସପ୍ଟାରେ। ଡବଲ ଡିଜାଇନର ସପ୍ଟା ଅଛେ, ସିଙ୍ଗଲ ବର୍ଡର। ଆଉ ତାର ପ୍ରାଇସଟା? ଇତାର ପ୍ରାଇସଟା 5000 ଟଙ୍କା। 5000 ଟଙ୍କାରେ। ଦେଖୁନ୍, କମ୍ ପ୍ରାଇସରେ ଡିଜାଇନର ସପ୍ଟା ଏଇଟା ଆସି ଯାଇଛେ। ଇତାର କଲର ଅପସନରେ ଆସି ଯାଉଛେ। ଏଇଟା ହଉଛେ ବ୍ଲୁ କଲର, ଗ୍ରୀନ, ଏଇଟା ମେହେନ୍ଦି କଲର, ଆଉ ଏଇଟା ଆସିଗଲା ଦେଖୁନ୍ ଟି ବ୍ଲୁରେ, ଏଇଟା ସ୍କାଏ କଲର ଟି ବ୍ଲୁ, ଆଉ ଏଇଟା ବି 5000 ଟଙ୍କାରେ ଆସି ଯାଉଛେ। ଚାରଟା କଲର ଆସିଛେ। ଚାରଟା କଲର। ଦେଖୁନ୍, ଏଇଟା ଆସିଗଲା ଗ୍ରୀନ କଲରରେ। ଚାରଟା କଲର, ଯାହାକି ଯେନ୍ଟା ଭଲ ଅଛେ, ଟିକ୍ ଏଇଟା ମନେକର ଯାହାକେ ଚଏସ୍ ଅଛେ, କେନ୍ଟା ଯେ ତ ଆମେ ଜାଣି ନା ପାରୁ, ଟିକ୍ ଚିହ୍ନଟା ମାରିଦେବେ, ଆମକୁ ପଠେଇଦେବେ ବୋଲେ ଆମେ ତାର ଫୁଲ ଫଟୋ ଦମୁ। ତାର ଫୁଲ ଫଟୋ ଦେଇ ସାରିଲା ପରେ ସେମାନେ ଆମର ହ୍ୱାଟ୍ସଆପ ନମ୍ବର ସେଇଟା, କଲିଂ ନମ୍ବର ସେଇଟା, ଆଉ ଫୋନ ପେ ନମ୍ବର ସେଇଟା। ଦୁହି ନମ୍ବରରେ ଆପଣ ଇଏ କରିପାରିବେ। ହଁ। ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍, କଲେକ୍ସନ ମାନେ ଆପଣମାନଙ୍କୁ କେନ୍ଟା ଭଲ ଲାଗୁଛେ ଖାଲି କମେଣ୍ଟ ସେକ୍ସନ 4800। ଏଇଟା 4800। ହଁ, ଏଇ ସବୁ ଦେଖଲା ବିନା ସପ୍ଟାର, ଏଇଟା ବ୍ଲାଉଜ ପିସ୍ ନା ଆସେ। ଏଥିରେ ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍। 4800 ଟଙ୍କା। ଦେଖୁନ୍, ମହାଲକ୍ଷ୍ମୀ ଡିଜାଇନରେ ଏଇଟା ଅଛି। ନେକ୍ସଟ। ତାପରେ ଟିକେ ଦେଖମା। ଏବେ ଦେଖୁନ୍, ଏଇଟା ଆସିଗଲା ବିଚିତ୍ରାପୁରୀ। ବିଚିତ୍ରାପୁରୀର କଲେକ୍ସନ ତ ଆପଣମାନେ ଜାଣିଥିବେ, ଏଇଟାର ରେଟ୍ ବି ଜାଣିଥିବେ। ଏଇଟା ଆସିଗଲା ବିଚିତ୍ରାପୁରୀ। ଯୁଡ଼ା କଲର ଅପସନ ଅଛେ। ଏଇଟା ୟେଲୋ କଲର, ବ୍ଲାକ୍ କଲର, ଆଉ ଏଇଟା ଲାଇଟ୍ କଲରରେ ଦୁଇଟା କଲର। ହଁ। ଆଉ ତାର ଡିମାଣ୍ଡ ତ କଲର ମାନେ ବି ଅଛେ। ଜାଣିଥିବେ। କଲର ମାନେ ବି ଆଉ ଯୁଡ଼େ ଅଛେ, ଦେଖଉଛେ। ଆଉ ଯୁଡ଼େ ଆସି ଯାଉଛେ। ଆହୁରି ଯୁଡ଼େ କଲର ଆସବା। ହଁ। ଦେଖୁନ୍, କଲର ଅପସନ ଏଇଟା ଆସି ଯାଉଛେ, ରେଡ୍ କଲର। ରାମା ଗ୍ରୀନ ଟାଇପର କଲର ଅଛି। ଆଉ ଏଇଟା ଗୋଟେ ରାମା ଗ୍ରୀନ, ଦେଖୁନ୍। ଚାରଟା କଲର ଅଛି। ହେ ଲାଇଟ୍ କଲରରେ ଅଛି, ବାକି ରାମା ଗ୍ରୀନ କଲର। ଚାରଟା କଲର ଇତାର ଆସି ଯାଉଛେ। ଚାରଟା କଲର ଅଛି। ଆଉ ଏଇ ଦୁହିଥିର ମଝି ଦେଖୁନ୍, ଏଇଟା ସପ୍ଟା ଡିଜାଇନ ଦେଇ ଦଉଛେ। ଏଇଟା ଗୋଟେ ଅଶ୍ବିନୀ। ଅଶ୍ବିନୀ ଶାଢ଼ୀ। ପୁରା ଲେଟେଷ୍ଟ କଲେକ୍ସନ, ଡିମାଣ୍ଡିଂ ଶାଢ଼ୀଟେ ଅଶ୍ବିନୀରେ ଆସିଗଲା। 6000 ଟଙ୍କା। ଏଇଟା 6000 ଟଙ୍କା। ଏଇଟା 6500 ଟଙ୍କା। ଏଇଟା 6500। ହଁ। ଏଥିରେ ବ୍ଲାଉଜ ପିସ୍ ନାଇଁ ଆସବା? ନା ଆସେ। ଏଇଟା କଟନ ପାଟ। କଟନ ପାଟ ଆସିଗଲା। କଟନ ପାଟର କେତେଟା କଲେକ୍ସନ ଆମେ ଦେଖିଦେମା। କଲର ଦେଖୁନ୍ କେନ୍ତି ଲାଗୁଛେ। ଏଇଟା ତ ପୁରା ସେ ପାଟ ଭିତରେ ସାଇନ୍ ଆସଛି ପୁରା। ଆଞ୍ଚଲଟା ଦେଖୁନ୍ କେତେ ବଢିଆ କାମ ହେଇଛେ, ଟେରାକୋଟା, ଛୋଟ ଛୋଟ ପୁରା ବାରିକ କାମ ଅଛେ। 7000 ଟଙ୍କାରେ। 7000 ଟଙ୍କାରେ। 7000 ଟଙ୍କାରେ। 7000 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଳିଯିବା। ଫୁଲ ଟେରାକୋଟାରେ ଶାଢ଼ୀଟା ଆସି ଯାଉଛେ। ଆଉ ଫଟୋରେ ଯେନ୍ଟା ଅଛେ। କଟନ ପାଟ। କଟନ ପାଟ, ଫଟୋରେ ଅଛେ କଟନ ପାଟରେ। ହଁ। ଏଟା ଅଛି ଥମ୍ବନେଲ ର ଶାଢ଼ୀଟା। ହଁ, ଥମ୍ବନେଲ ର ଶାଢ଼ୀ। 6800 ଟଙ୍କା। 6800 ଟଙ୍କାରେ ଆପଣମାନଙ୍କୁ ଏଇ ଏଟା ପାଞ୍ଚ ଧଡ଼ି ଉପରେ ଅଛି। ପାଞ୍ଚ ବର୍ଡର। ପାଞ୍ଚ ବର୍ଡର ଉପରେ ଅଛି। 6800 ଟଙ୍କାରେ ପୁରା ଏଇଟା ମଲ୍ଟି କଲର ରେ ଆସି ଯାଉଛି। ମଲ୍ଟି କଲର ଅଛି। ତାର ବାଦ ସପ୍ତା ଦେଖେଇଥିଲା ଯେ ଏତେ ଡିମାଣ୍ଡ କରୁଛନ୍, ଏଇ ଶାଢ଼ୀ ମାଗୁଛନ୍ ଯେ ନାଇଁ କହନ୍। ଏଇଟା ବହୁତ 10 ପିସ୍ ଦେଖେଇଥିଲା। ହଁ। ଆଉ ତାର ଗୁଟେ ପିସ୍ ବି ନାଇଁ ବଚବାର ଆମର ପାଖେ, ଇହାଦେ ଆଭେଲେବଲ। ହଁ, ହଁ। ଆଉ ଫେର୍ ଆସିଛେ। ଫେର୍ ନେଇ ପାରବେ। ରେଟ୍ ସେଇଟା ଅଛେ। ସେମ୍ ରେଟ୍ ରହୁଛେ। ସେମ୍ ରେଟ୍ ଅଛେ। ଦେଖୁନ୍, ସେମ୍ ରେଟ୍ ରେ ଏଇଟା ଆସି ଯାଉଛେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲର ଆସି ଯାଇଛେ ଆଜି। କଲର ଦେଖୁନ୍। ଡିଜାଇନ ମାନେ ବି ବହୁତ ବଢ଼ିଆ ବଢ଼ିଆ ଡିଜାଇନ ଆସିଛେ। ସପ୍ତା ସିଙ୍ଗଲ ବର୍ଡର, ଏଇଟା ଛଅ ବର୍ଡର ରେ ସିଙ୍ଗଲ ସପ୍ତା ଅଛେ। ବହୁତ ବଢ଼ିଆ ବଢ଼ିଆ କଲର କଲେକ୍ସନ ମାନେ ଦେଖୁନ୍, କଲର କମ୍ବିନେସନ ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲର ଅଛେ ଯେ। ଏଇଟା ଆସିଗଲା ପୁରା ପାଟର ସାଇନିଂ କଲର ମାନେ ଏଇଟା ସବୁ। ଏଇଟା ସବୁ ପାଟର? ପାଟର ସାଇନିଂ କଲର। ସାଇନିଂ କଲର ମାନେ। ନିଜେ ହାତେ ଧୁଇ ପାରବେ, କିଛି ଡ୍ରାଏ ୱାଶ ଫ୍ରାଏ ୱାଶ ନୁହେଁ ସେ। ଏଇଟା ସବୁ ପିଟି ପିଟି କାଚିବେ। କଲର ର ଫୁଲ ଗ୍ୟାରେଣ୍ଟି। Colour guarantee. ହଁ, କଲର ଗ୍ୟାରେଣ୍ଟି। ଦେଖୁନ୍, ପିଟି ପିଟି କାଚିଲେ ବି କଲର ନାଇଁ ଯାଏ, ନାଇଁ କେଁ? ବହୁତ ବଢ଼ିଆ କଲର ମାନେ ଅଛେ। ଦେଖୁନ୍, ପ୍ରାଇସ୍ ବି ତ ବହୁତ ବଢ଼ିଆ ରହୁଛେ ଇତାର। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ପୁରା ପାଟ ଭଳିଆ ସାଇନ୍। କେତେଟା କଲର? ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅଟା କଲର ଇହାଦେ ଅଛେ। ଚାରଟା ସରିଗଲା ନା। ଛଅଟା ଅଛେ ଏବେ। ଛଅଟା ଅଛେ। ଦେଖୁନ୍, ଆହୁରି ଚାରଟା କଲର ଆସିଥିଲା, ସରିଗଲା, ନାଇଁ ନ। ହଁ। ଷ୍ଟକ୍ ସରିଯାଇଛି। ଭିଡିଓ ଦେଖାବାର ଆଗରୁ ଷ୍ଟକ୍ ଆଉଟ୍ ହେଇଯାଉଛି, ନାଇଁ? ଷ୍ଟକ୍ ଆଉଟ୍ ହେଇଯାଇଛି। ଯେତେ ଜଲଦି ହଉଛି ବୁକିଂ କରୁନ୍ ଖାଲି। ଏଇଟା ଗୋଟେ ନବକୁଠି ଆସିଛେ ବ୍ଲାକ୍ ରେ। ବ୍ଲାକ୍ ରେ? ବ୍ଲାକ୍ ରେ। ଦେଖୁନ୍, ବ୍ଲାକ୍ ରେ ନବକୁଠି ଆଉ ଧଡ଼ି ସପ୍ଟା। ଧଡ଼ି ସପ୍ଟା। ଆଉ ଇତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା। ଏଇଟା ହଉଛି ଆଞ୍ଚଲଟା, ଦେଖୁନ୍, କେତେ ବଡ଼ ଆଞ୍ଚଲ ଦେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା କାଣା ରହବା? 6500। 6500 ରେ। 6500 ରେ। ଦେଖୁନ୍, 6500। କଟନ ର ଏଇଟା, ସୂତାର ଏ। ବାକି ଏଇଟା ତ ସେ ପାଟ ଭଳିଆ ପୁରା ପାଟ ଭଳିଆ ଚମକୁଥିବା। ସୂତାରେ। ହଁ, ସୂତାର ଏ, ବାକି ପୁରା ପାଟ ମିତାଲ। ବ୍ଲାଉଜ ପିସ୍ ବି ଆସବା। ଏଇଟା 6500 ଟଙ୍କା। ନେକ୍ସଟ କଲେକ୍ସନ ଦେଖମା, ଦେଖୁନ୍। ଏବେ ଏଇଟା ଆସିଗଲା ଗ୍ରୀନ କଲର ରେ ଗୁଟେ। ଗ୍ରୀନ କଲର, ରାମା ଗ୍ରୀନ, ସପ୍ଟା ଡିଜାଇନ, ଦୁଇ ଆଡେ ସପ୍ଟା ଅଛେ। ଆଉ ବ୍ଲାଉଜ ପିସ୍ ରେ ୱାର୍କ ଅଛେ। ଏଇଟା ବ୍ଲାଉଜ ପିସ୍ ବି ଆସି ଯାଉଛେ। ଆଉ ତାର ପ୍ଲସ୍ ୱାର୍କ ବି ଆସି ୱାର୍କ ବି ଆସବା, ଦେଖୁନ୍। ଦେଖୁନ୍, ଏଇଟା ସପ୍ଟା ଡିଜାଇନ ରେ ତ ବ୍ଲାଉଜ ପିସ୍ ନା ଆସେ, ବ୍ଲାଉଜ ପିସ୍ ଆଉଛେ, ତାର ସାଙ୍ଗେ ୱାର୍କ ବି ଆସି ଯାଉଛେ। 5700 ଟଙ୍କା। ଏତେ କମ ପ୍ରାଇସ୍ ରେ? ଏତେ କମ ପ୍ରାଇସ୍ ରେ। ଦେଖୁନ୍, କମ ପ୍ରାଇସ୍ ରେ ପୁରା। ଏଇଟା ହୋଲସେଲ ଦୁକାନ ଏ। ଆଉ ରିଟେଲ ବି ଗୁଟେ ପିସ୍ ବି ନିଆ ହେବା, ସେଇ ରେଟ୍ ଯେନ୍ ୟୁଟ୍ୟୁବ ରେ କହୁଛୁ, ସେଇ ରେଟ୍ ହିଁ ପଡବା, ଫିକ୍ସ ରେଟ୍ ପଡବା। ଘରକେ ଆସଲେ ମୁଲାବେ ନାଇଁ। ହଁ, ଗୁଟେ ନେବେ ବି ପୁରା ହୋଲସେଲ ପ୍ରାଇସ୍। ହୋଲସେଲ ପ୍ରାଇସ୍ ଲାଗବା। ଦେଖୁନ୍, ତାର ବାଦ ଆମେ ଦେଖିଦେମା, ଏଇଟା ଗୁଟେ କଲେକ୍ସନ ଆସିଗଲା, ଦେଖୁନ୍। ଏଇଟା ମିଲନ ସପ୍ଟା ଡିଜାଇନ। ମିଲନ ସପ୍ଟାରେ ବ୍ଲାଉଜ ପିସ୍ ନା ଆସେ। ଏ ମିଲନ ସପ୍ଟାରେ ନା ଆସେ। 6000 ଟଙ୍କାରେ ଅଛି। 6000 ଟଙ୍କା। 6000 ଟଙ୍କା। 6000 ଟଙ୍କାରେ ଆପଣମାନଙ୍କୁ ଇ କଲେକ୍ସନଟା ମିଳିଯିବା। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ମିଲନ ସପ୍ଟା। 7000। ହଁ। ଏଇଟା ବି ବିନା ବ୍ଲାଉଜ ପିସ୍ ର। ବ୍ଲାଉଜ ପିସ୍ ନା ଆସେ। ଏଇଟା ଦେଖୁନ୍, ମିଲନ ସପ୍ଟାର କେତେ ବଢ଼ିଆ ଡିଜାଇନ ଟି ଅଛି ଯେ। ଏଇଟା ଗୁଟେ ମିଲନ ସପ୍ଟାରେ ବହୁତ ସୁନ୍ଦର କଲେକ୍ସନ। ଏଇଟା ବି 7000 ଟଙ୍କା। ଏଇଟା ବି 7000 ଟଙ୍କାରେ ଆସି ଯାଉଛେ। 7000 ଟଙ୍କାରେ ଆସବା। ଏଇଟା ବି ଗୁଟେ ଦେଖୁନ୍। ଏଇଟା ଗୁଟେ କଲେକ୍ସନ ଆସିଗଲା, ଦେଖୁନ୍, ମିଲନ ସପ୍ଟାର। 6800। 6800 ରେ? ହଁ, 6800। ଦେଖୁନ୍, 6800 ଟଙ୍କାରେ ଇ କଲେକ୍ସନଟା ମିଳିଯିବା। ବଡ଼ ଶାଢ଼ୀ ଦେଖମା। ଆମର ତ ଡବଲ ବର୍ଡର ଦେଖିଛନ୍, ହଁ। ଅଛେ ବି, ଇହାଦେ ଆଭେଲେବଲ ଅଛେ ବି। ତାର ଲାଗି ନାଇଁ ଦେଖୁନ୍, କିଛିଟା ବଡ଼ ଶାଢ଼ୀ ଦେଖମା। କେତେଟା ହାଇ ପ୍ରାଇସ୍ ର ଶାଢ଼ୀ? ହାଇ ପ୍ରାଇସ୍ ର ଦେଖମା। ଦେଖୁନ୍, ହାଇ ଏଇଟା ଯେନ୍ କଟନ ପାଟ ଗୁଟେ ଆପଣଙ୍କୁ ଗୁଟେ ପିସ୍ ଦେଖାଲି, ହଁ। ଏଇଟା ତାର ଗୁଟେ ପିସ୍ ଅଛେ। ହଁ। ଏଇଟା 6000 ଟଙ୍କାରେ ଅଛେ। 6000 ଟଙ୍କା। ହଁ, ବ୍ଲାଉଜ ପିସ୍ ୱାର୍କ କଟନ ପାଟ 8500 ଟଙ୍କାରେ ଅଛେ। ଏଇଟା? ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ର ଏଇଟା। ଇ ଡିଜାଇନ ଉପରେ ସମ୍ବଲପୁରୀ ଶାଢ଼ୀ ଦେଖିଥିବେ, ଏଇଟା ବ୍ଲାଉଜ ପିସ୍ ୱାର୍କ ର। ଏଇଟା ବଡି। କଟନ ପାଟରେ। 8500 ଟଙ୍କା। 8500। ଏଇଟା ସେ ମତ୍ସ୍ୟ କନ୍ୟା ଡିଜାଇନ ରେ ଅଛି ନା? ଏଇଟା ଗୁଟେ କଲେକ୍ସନ ଦେଖୁନ୍। ମିଲନ ଶାଢ଼ୀ। ମିଲନ ସପ୍ଟାର। ଏଇଟା କେତେ ବଢ଼ିଆ ଲାଗୁଛେ। ଇ କଲେକ୍ସନଟା ଆପଣମାନଙ୍କୁ କେନ୍ତା ଲାଗୁଛେ? 8800 ଟଙ୍କାରେ। କହିବେ। 8800 ରେ। 8800 ଟଙ୍କାରେ। ବାକି ସବୁ ଗୁଟେ ଗୁଟେ ପିସ୍ ଅଛେ। ଦୁଇ ନମ୍ବର ପିସ୍ ନାଇଁ ନ। ହଁ। ତାର ଲାଗି ଟିକେ ଆଗରୁ କଣ୍ଟାକ୍ଟ କରୁନ୍ ଯେ ଠିକ୍ ହେବା। ଏଇଟା ଗୁଟେ ମିଲନ ସପ୍ଟାର ଏକ ନମ୍ବର କଲେକ୍ସନ ଟେ ଆସିଗଲା ଦେଖୁନ୍। 8800 ଟଙ୍କାରେ। 8800 ଟଙ୍କାରେ। କାମ ଦେଖୁନ୍, ଡିଜାଇନ ଦେଖୁନ୍, ଆର୍ ଜଲଦି ଜଲଦି ବୁକିଂ କରୁନ୍। ଦେଖୁନ୍ କେନ୍ତା କାମ ହେଇଛେ ଯେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ତାର ବାଦ ଆସିଗଲା ଦେଖୁନ୍ କଲେକ୍ସନ। 8500 ଟଙ୍କାରେ ଅଛି। 8.5, ତିନି ଧାଡ଼ି ସପ୍ଟା। ତିନି ଧାଡ଼ି ସପ୍ଟା। ତିନି ଧାଡ଼ି ସପ୍ଟା 8500 ଟଙ୍କାରେ। ଏଇଟା କେନ୍ତେ ଲାଗୁଛେ ଶାଢ଼ୀ ମାନେ ଦେଖୁନ୍। ଏଇଟା କଲର ଅପସନ ପୁରା ୟୁନିକ୍, ପୁରା ନୂଆ ନୂଆ। ତାର ସପ୍ଟା, ତାର ସପ୍ଟା ଦେଖୁନ୍, କେତେ ଫରକ ଅଛେ ଦେଖୁନ୍। ଏଇଟା ନର୍ତ୍ତକୀ ଡିଜାଇନ। 8500 ଟଙ୍କାରେ। ଖାଲି 8500 ଟଙ୍କାରେ। ରେଟ୍ ଶୁନବେ, ଆର୍ ଶାଢ଼ୀ ଦେଖୁନ୍, ଆର୍ ଇଏ କରୁନ୍। ଦେଖୁନ୍, ଆର୍ ଯିଏ ବି, ମୁଇଁ ବାରମ୍ବାର କହୁଛେଁ, ଯିଏ ବି ଖାସ୍ ଇ ଶାଢ଼ୀ ଲାଗି ଆସୁଛନ୍, ପହଲା ଆମକୁ ଫଟୋ ପଠଉନ୍। ତାପରେ ଆମେ ଯଦି ଅଛେ କହିଲେ ଘରୁ ବାହାରୁ, ନାହେଲେ ଘରକେ ଆସିକି ରିଟର୍ନ ଯାଉଛୁ। କାହିଁ କାହିଁ ଦୂରୁ ଆସୁଛନ୍, ଗୁଟେ ଶାଢ଼ୀ ଲାଗି ରିଟର୍ନ ଯାଉଛନ୍। ତାର ଲାଗି ସେମାନେ ପଚରେଇ ଦଉନ୍ ଖାଲି, ଥରେ ପଚରେଇ ଦଉନ୍। ତାପରେ ଘରୁ ବାହାରୁ। ପଚରେଇ କରି ଘରୁ ବାହାରୁ, ନାଇଁ କେଁ? ବେଟର ହେବା। ଦେଖୁନ୍, ଆପଣ ଆମକୁ ବି ଖରାପ ଲାଗୁଛେ, ସେଇ ଶାଢ଼ୀ ଲାଗି ଏତ୍କି ଦୂର ଆଉଛନ୍ ବୋଲେ, ହଁ। ବହୁତ ଦୂର ଆସନ୍। ଯେନ୍ଟା ଭଲ ଲାଗୁଛେ, ବୁକିଂ କରି କରି ଆସୁନ୍, ଆପଣଙ୍କୁ ପୁରା ସେ ଶାଢ଼ୀଟା ନା ତ ଗୁଟେ କାମ କରବେ, ଶାଢ଼ୀ ଯଦି ଅଛେ କହିଲେ, ଆପଣ 500 ଟଙ୍କା ଦେଇକରି ବୁକିଂ କରିଦଉନ୍। 500 ଟଙ୍କା ଦେଇକରି। ଶାଢ଼ୀ ରଖି ଦେଇଥିମେ, ସେମାନେ ଯେବେ ଆସିକି ନେଇକି ଯିବେ। ହଁ। 15 ଦିନ ଭିତରେ, ଯେବେ ବୋଲେ 15 ଦିନ ଭିତରେ। 15 ଦିନ ଭିତରେ। 15 ଦିନ ଭିତରେ। 500 ଦେଇକରି ବୁକିଂ। 500 ଦେଇକରି ବୁକିଂ କରିପାରିବେ। ଏଇଟା ଗୋଟେ ମିଲନ ସପ୍ତା ଦେଖୁନ୍। ଏଇଟା ଗୋଟେ ମିଲନ ସପ୍ତାରେ। 8500 ଟଙ୍କାରେ। ହଁ। 8500 ଟଙ୍କାରେ ଆପଣଙ୍କୁ ମିଳିଯିବା। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦଉନ୍, କେନ୍ତା ବଢିଆ ଲାଗୁଛେ ଦେଖୁନ୍। ସବୁଥି ବ୍ଲାଉଜ ପିସ୍ ଆସବା ଏଇଟା। ଏଇ ମିଲନ ସପ୍ତାରେ ବ୍ଲାଉଜ ପିସ୍। ସବୁ ବ୍ଲାଉଜ ପିସ୍, ହଁ। ଦେଖୁନ୍। ଏଥି ବି ବ୍ଲାଉଜ ପିସ୍। ଆଉ ତାର ପ୍ରାଇସଟା? ଏଇଟା ବି 8500 ଟଙ୍କା। 8500 ଟଙ୍କା। ମିଲନ ସପ୍ତାର ବି ବହୁତ ସୁନ୍ଦର ସୁନ୍ଦର ଡିଜାଇନ ଆସି ଯାଇଛେ। ଦେଖୁନ୍, ଏଇଟା ଗୋଟେ ଦେଖାମା। ହଁ, ଏଇଟା ତାର ଧଡ଼ି ଦେଖୁନ୍। ଆଇ ତାର ଧଡ଼ି ଦେଖୁନ୍। ଯେନ୍ କହେସନ୍ ରେଟ୍ କାଁ ହେଲା ଯେ ଏଇଟା ହେଲା ଏତ୍କି, ଆଉ ଏଇଟା ହେଲା ଏତ୍କି। ହଁ। ଦେଖୁନ୍, ବର୍ଡର ଡିଜାଇନ ଦେଖୁନ୍। ଏଇଟା ଧଡ଼ି ବାନ୍ଧ। ଏଇଟା ହଉଛେ 9500। 9500। ଏଇଟା ହଉଛେ 8800। ଓ, ବଡି ଡିଜାଇନ ସେମ୍ ଅଛେ, କିନ୍ତୁ ସେମ୍। ଧଡ଼ିରେ ଦେଖୁନ୍, ହଁ, ଧଡ଼ିଟା କପଡ଼ାରେ ବି ଫରକ ଆସବା ଟିକେ। ଏଇଟା ଗୋଟେ କଲେକ୍ସନ। ଦେଖୁନ୍, କେନ୍ତା ଲାଗବା, ଦେଖୁନ୍, ପିନ୍ଧିଲେ ତ ବହୁତ ସୁନ୍ଦର ଲାଗବା ଏଇଟା। ଏଇଟା ପିନ୍ଧିଥିଲେ ସମସ୍ତେ ପଚରଉଥିବେ। ଆଉ ଏଇ କଲେକ୍ସନଟା ପ୍ରାଇସଟା କେତେ ରହବା? 10,000 ଟଙ୍କା। 10,000 ଟଙ୍କା। 10,000 ଟଙ୍କା ମାତ୍ର। ତାପରେ ଆସିଗଲା ଷ୍ଟାର ସପ୍ଟା। ଷ୍ଟାର ସପ୍ଟା double border. Double border ବୋଲଛେ। ଡବଲ ଷ୍ଟାର ସପ୍ଟା। ଡବଲ ଷ୍ଟାର ସପ୍ଟା। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ ଧଡ଼ିରେ ଆସବା। ଛଅ ବର୍ଡରରେ। ଆଉ ତାର ଡିମାଣ୍ଡ ତ ଆପଣ ମାନେ ଜାନିଥିବେ। ଜାନିଛନ୍। ଏଇଟା ବ୍ଲାଉଜ ପିସ୍ ୱାର୍କରେ ଅଛେ। ଏଇଟା ବ୍ଲାଉଜ ପିସ୍ ୱାର୍କରେ ଆସି ଯାଉଛି। ୱାର୍କରେ ଅଛେ। ୱାର୍କରେ ବି ଏଇଟା ବ୍ଲାଉଜ ପିସ୍‌ର ବର୍ଡରରେ ବି ସପ୍ଟା ଆସି ଯାଉଛି, ନାଇଁ କି? ଆଉ ତାର ପ୍ରାଇସଟା? ଏଟାର ପ୍ରାଇସଟା ଏନ୍ତି ଥାଉ। ବତା କହିମି ମୁଇଁ। ଏଇଟା କଲ୍ କରୁନ୍, ଆପଣଙ୍କୁ ପ୍ରାଇସ୍ ପୁରା ବେଷ୍ଟ ପ୍ରାଇସ୍। ବେଷ୍ଟ, ହଁ, ବେଷ୍ଟ ପ୍ରାଇସ୍ ଲାଗବା। କିଛି ଖରାପ ପ୍ରାଇସ୍ ନାଇଁ ଲାଗେ। ହଁ। ଆଉ ଗୁଟେ ଦେଖମା, ଲାଷ୍ଟ ଶାଢ଼ୀ ଦେଖମା। ଏଇଟା ବି ଷ୍ଟାର ସପ୍ଟାରେ ଆସି ଯାଇଛି। ଷ୍ଟାର ସପ୍ଟାରେ। ଦେଖୁନ୍, ଷ୍ଟାର ସପ୍ଟାରେ ଏଇ କଲେକ୍ସନଟା ବହୁତ ସୁନ୍ଦର ଲାଗବା ଏଇଟା। ସେ ହାଫ ହାଫ ମିତାଲ ପୁରା ଲାଗି ଯାଉଛି ନାଇଁ? ତାର ଧଡ଼ି ବି ଦେଖୁନ୍ ଟିକେ, ପାଖକୁ ଦେଖୁନ୍ ଟିକେ, କେନ୍ତେ ଲାଗୁଛେ ଧଡ଼ି। ଦେଖୁନ୍, ତାର ବର୍ଡରଟା ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, କେତେ ବଢିଆ କାମ ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ତାର ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ଆସବା। ଏ ତାର ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛେ। କଲେକ୍ସନ ଦେଖୁନ୍ ଖାଲି। ଆଉ ତାର ପ୍ରାଇସଟା କାଣା ରହବା? ଥାଉ, ମେନସନ ନାଇଁ କରୁଁ। ଏଇଟା ବି କଲ୍ କଲେ କି କଲ୍ କଲେ ବତେଇଦେମା। ମେସେଜ କଲେ ପ୍ରାଇସଟା। ହେନ୍ତିରେ ମେନସନ ନାଇଁ କରୁଁ ବୋଲିକିରି ଅଧିକା ରେଟ୍ ଦେମା, ଇ ସବୁ ନାଇଁନ। ଜେନୁଇନ ରେଟ୍ ଲାଗବା, କିଛି ଅସୁବିଧା ନାଇଁ ହୁଏ। ହଁ। ଆଉ ଗୁଟେ ପିସ୍ ପାଟରେ ଦେଖାମି, ଗୁଟେ ପିସ୍ ଦେଖାମି। ଗୁଟେ। ଗୁଟେ ପିସ୍ ଦେଖାମି। ଦେଖୁନ୍, ଏଇଟା ଗୁଟେ ଆସିଗଲା। କାଣା ଲାଗୁଛେ ଦେଖୁନ୍। ଯୁଡ଼େ ଆସିଥିଲା ଯେ ସାଙ୍ଗେ ସାଙ୍ଗେ ଇ କଲର ଆସିଥିଲା। ହଁ। ସାଙ୍ଗେ ସାଙ୍ଗେ ଦେଖିକରି ନେଇଗଲେ। କାମ ହେଇଛେ କେନ୍ତା ଦେଖୁନ୍, ଆଉ ପୁରା ବହୁତ ସୁନ୍ଦର ଡିଜାଇନଟେ ଅଛେ। ଏଇଟା କଟନ ପାଟରେ ଆସିଛେ। ଆଉ ଏଇଟା ଛୋଟ ଛୋଟ ଟେରାକୋଟା କାମ ହେଇଛେ। ଆଉ ତାର ପ୍ରାଇସଟା କାଣା ରହବା? 11,500। 11,500 ଟଙ୍କାରେ ଆସି ଯାଉଛେ। ପ୍ରାଇସ୍ ତ ବହୁତ ବଢିଆ ଅଛେ ଆଉ ବହୁତ ବଢିଆ କଲେକ୍ସନଟେ ଏଇଟା ଅଛେ। ଆଉ ଇନୁ ଦେଖୁନ୍, ଏନ୍ତା ତ ବହୁତ ସାରା କଲେକ୍ସନ ଅଛେ। ବହୁତ ସାରା ଅଛେ କଲେକ୍ସନ ମାନେ। ଆମନେ ପ୍ରିଣ୍ଟେଡ ଶାଢ଼ୀ ନେବେ ବୋଲେ ବି ଅଛେ, ସବୁ କିଛି ଅଛେ। ହଁ। ନେଇ ପାରବେ, ସବୁ ଲୁଙ୍ଗି ଗାମଛା ଟୋଟାଲ ନେଇ ପାରବେ ଭେରାଇଟି। ଆସଲେ A to Z ସବୁ ନେଇ ପାରବେ। ସବୁ ନେଇ ପାରବେ। ଆଉ ଯେତେ ଜଲଦି ହଉଛେ ଶାଢ଼ୀ ମାନେ ବୁକିଂ କରୁନ୍, ନାହେଲେ ତ ବହୁତ ଜଲଦି ଇନୁ ପାଟ ବି ଆମର 3000 ନୁ ନେଇକିରି 30,000 ତକ ବି ଆସୁଛେ ପାଟ ମାନେ। ଦିନେ ପାଟ ଖାଲି ଭିଡିଓଟେ କରମା। ହଁ। ଖାଲି ପାଟ। ଖାଲି ପାଟର। ଖାଲି ପାଟ। ଯଦି ଅଡିଏନ୍ସ ଆମକୁ କମେଣ୍ଟରେ ଜଣାବେ ପାଟ ଖାଲି ଦେଖୁନ୍ ବୋଲେ ପାଟରେ ଭିଡିଓ। ପାଟର ସ୍ପେଶାଲ ଭିଡିଓଟେ। ସ୍ପେଶାଲ ଭିଡିଓଟେ ବନାମା। ହଁ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।